ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ଅପଡେଟ୍‌କେ ନେଇକରି। ଅପଡେଟ୍‌ଟା ଅଛେ ଆଜିକା ଜାନମା, ଯେନ୍ଟା ହେଲା ଆମର୍ ପିଏମ୍ କିଷାନ। ପିଏମ୍ କିଷାନ ଯେତେ ଲୋକର୍‌ଟା ରିଜେକ୍ଟ ହେଇଯାଇଛେ, ସେମାନଙ୍କରଟା କେନ୍ତା କଲେ ଏପ୍ରୁଭ୍ ହେବା ଆଉ କେନ୍ତା କଲେ ସେମାନେ ପଇସାଟା ଫେବୃଆରୀ ମାସରେ ଆପଣ ସେମାନେ ପାଇପାରବେ, ତ ସେହି ବାବଦରେ ଆମେ ଆଜିକା ଜାନମା। ଯଦି ଆପଣ ଫେବୃଆରୀ ମାସ ଯଦି ମିଲବାର ଅଛେ ପଇସା, 19 ନମ୍ବର କିସ୍ତିଟା ଯଦି ଆପଣଙ୍କୁ ପାଇବାର ଅଛେ ବୋଲେ ଆପଣ କାଣା କରବାର୍‌କେ ପଡ଼ବା? ଯଦି ଆପଣ ରିଜେକ୍ଟ ହେଇଯାଇଛେ ବୋଲେ ସେଟାକେ ଆମେ ଏପ୍ରୁଭ୍ କରବାର୍ ପଡ଼ବା। ଡିଷ୍ଟ୍ରିକ୍ଟ ଲେଭେଲ୍ ଯଦି ପେଣ୍ଡିଂ ଅଛେ ବୋଲେ ଆପଣଙ୍କରଟା ସେଟାକେ ବି ଆପଣଙ୍କୁ ଏପ୍ରୁଭ୍ କରାବାର୍‌କେ ପଡ଼ବା। ତାପରେ ଆପଣ ଏପ୍ରୁଭ୍ ହେଇସାରିଲା ପରେ ଆପଣଙ୍କର ପଇସାଟା ଆପଣ ପାଇପାରବେ, ନାଇଁ ହେଲେ ଆପଣ ପଇସାଟା ନାଇଁ ମିଲେ। ତ ଦେଖୁନ୍, ଆପଣକେ ନିହାତି ଭାବେ ଇ ଭିଡ଼ିଓଟେ ଦେଖିକରି ଆପଣ ନିଜେ ବି କରିପାରବେ ଆଉ ଜାଣିପାରବେ। ଆଉ ଇ ପ୍ରକାରେ ଆପଣ ଯଦି କରବେ ବୋଲେ ଆପଣଙ୍କୁ ବତେଇଦେମି, ସେ ହିସାବେ କଲେ ଆପଣଙ୍କରଟା ଏପ୍ରୁଭ୍ ହେଇଯିବା ଆଉ ଆପଣଙ୍କର ପଇସାଟା ଆପଣ ପାଇପାରବେ 19 ନମ୍ବର କିସ୍ତିରେ। ଆଉ ଯଦି ଆପଣ ନୂଆ କରି ଯଦି ଭିଡ଼ିଓ ଦେଖୁଛନ୍ ବୋଲେ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ବହୁତ ମାତ୍ରାରେ ସେୟାର କରୁନ୍। ତ ଦେଖୁନ୍, ଇ ଜାଗାରେ ଲେଖା ହେଇଛେ, ଗୁଟେ ଆମର ଅପସନ୍‌ରେ ଦେଇଛେ ଆପଣଙ୍କୁ। ଆଗରୁ ଯଦି ଆପଣ ଯଦି କରିଥିଲେ ବୋଲେ ଆପଣ ଇ ଜାଗାରେ ଦେଖୁନ୍, ଷ୍ଟାଟସ୍‌ଟା ଆପଣ ପହଲା ଦେଖିଦେବେ। ଇ ଜାଗାରେ ଲେଖା ହେଇଛେ status of self registration farmer। ଯଦି ଆପଣ ଆପ୍ଲାଏ କରିଥିଲେ ବୋଲେ ଆପଣଙ୍କରଟା ଇ ଜାଗା ଷ୍ଟାଟସ୍‌ଟା ଶୋ କରିଦେବା। ଦେଖୁନ୍, ମୁଇଁ ଏବେ ସେ ଜିନିଷଟାକେ ଚେକ୍ କରିଦେଉଛେଁ। ଦେଖୁନ୍, କ୍ଲିକ୍ କରିଦେଇ ସାରିଲା ପରେ ଏବେ ନେକ୍ସଟ ପେଜ୍ ଖୁଲିଗଲା। ତାପରେ ଆପଣ କାଣା ଦେବେ? ଇ ଜାଗାରେ ଷ୍ଟାଟସ୍ ଯେନ୍ ଅଛେ, ଇ ଜାଗାରେ ଆପଣଙ୍କୁ ଆଧାର କାର୍ଡ଼ ନମ୍ବର ଦେବେ ଆଉ ଇ କ୍ୟାପଚା କୋଡ଼୍‌ଟା ଇ ଜାଗାରେ ଫିଲ୍ଅପ୍ କରିଦେବେ। ତାପରେ ଆପଣ ଷ୍ଟାଟସ୍‌ଟା ଶୋ କରବା। ଦେଖୁନ୍, ଏବେ ମୁଇଁ ଦେଇ ଦେଉଛେଁ। ତାପରେ ଦେଖୁନ୍, ଇ ପେଜ୍‌ଟା ଖୁଲିଗଲା। ସେ ଜାଗାରେ ଆଧାର ନମ୍ବର ଆଉ କ୍ୟାପଚା କୋଡ଼୍ ଦେଇ ସାରିଲା ପରେ ଦେଖୁନ୍, ଇ ଜାଗାରେ ଲେଖିଦେଇଛେ ରିଜେକ୍ଟ ବୋଲିକରି। ଆପଣ ବି ଦେଖିପାରବେ। ଦେଖୁନ୍, ଇ ଜାଗାରେ ଷ୍ଟାଟସ୍‌ଟା ରିଜେକ୍ଟ ଅଛେ। କାଁ ହେଲା ଯେ ରିଜେକ୍ଟ ହେଇଛେ? ଦେଖୁନ୍, ଟିକେ ତପର କରିଦେଉଛେଁ, ଆପଣ ଦେଖିଦଉନ୍। ଇ ଜାଗାରେ ଲ୍ୟାଣ୍ଡ ଡିଟେଲ୍ସ not available ବୋଲେ ଇ ଜାଗାରେ ଯେତେବେଲେ ଆପଣ ଆପ୍ଲାଏ କରିଥିଲେ 17/6/2020ରେ, ସେତେବେଲେ ରିଜେକ୍ଟ ହେଇଯାଇଛେ। ଆଉ ସେଥି ଦିନୁ ତାଙ୍କର ପେଣ୍ଡିଂରେ ପଡ଼ିଛେ ଆଉ ରିଜେକ୍ଟଟା ଡିଷ୍ଟ୍ରିକ୍ଟ ଲେଭେଲରେ ହେଇଯାଇଛେ। ଇଟାକେ ଆମେ ଏପ୍ରୁଭ୍ କରାମା ଆଉ କେନ୍ତା କଲେ ଏପ୍ରୁଭ୍ ହେବା? ପହଲା କରି ଆପଣ ଦେଖୁନ୍ କାଣା କରବେ, କୃଷକ ଓଡ଼ିଶାରେ ଆପଣଙ୍କର ପହଲା ଆପଣ ନାମ ପଞ୍ଜୀକରଣ କରବାର୍‌କେ ପଡ଼ବା, ତାପରେ ଆପଣ ଗୋଟେ ପଇସାଟା ପାଇପାରବେ। ଫାର୍ଷ୍ଟ ଆପଣ କୃଷକ ଓଡ଼ିଶାରେ ଆପଣଙ୍କର ଠିକ୍ ହିସାବେ ଡାଟା ଭରବେ। ତାପରେ ଭରି ସାରିଲା ପରେ ଏତ୍କେନ୍ ଆମର୍ ଇଥିରେ ଆପଣ ପିଏମ୍ କିଷାନରେ ବି ଆପଣ ସେଇ ପ୍ରକାରେ ଅପଡେଟ୍ କରବେ। ସେଇ ପ୍ରକାରେ ଯେତେ ଦେଇଥିବେ ଆପଣ ଡିଟେଲ୍ସ ଦେବେ, ଆପଣ ଲ୍ୟାଣ୍ଡ ଡିଟେଲ୍ସ, ଆପଣଙ୍କର ଜମି ପଟ୍ଟା ଯାଣା ଯାଣା ଦେବେ, ଯେତେ ଦେବେ, ଆପଣଙ୍କର ପ୍ଲଟ୍ ନମ୍ବର ଯେନ୍ଟା ଦେବେ କୃଷକ ଓଡ଼ିଶାରେ, ପିଏମ୍ କିଷାନରେ ବି ସେଇ କୃଷକ ଓଡ଼ିଶାରେ ଦେବାର୍ ପଡ଼ବା। ତାପରେ ଆପଣ ଯେନ୍ ପ୍ଲଟ୍ ନମ୍ବର ଦେବେ, ସେଇ ପ୍ଲଟ୍ ନମ୍ବରରେ ବି ସେ ଏରିଆରେ ଯେତେ ଏରିଆ ଦେବେ, ସେ ଏରିଆକେ ବି ଇ ଆମର୍ ପିଏମ୍ କିଷାନରେ ଦେବାର୍ ପଡ଼ବା। ତାପରେ ଯାଇକରି ଆପଣଙ୍କଟା ଏପ୍ରୁଭ୍ ହେଇପାରବା, ନାହେଲେ ଆପଣଙ୍କର ଏପ୍ରୁଭ୍‌ଟା ନି ହେଇପାରେ। ତ ମୁଇଁ ଦେଖୁନ୍, ଇ ଭିଡ଼ିଓରେ ବତେଇଦେମି ଆପଣଙ୍କୁ, ନିଜେ ବି ଆପଣ କରିପାରବେ, ଗୁଟେ ଗୁଟେ କରି ବତେଇଦେମି। ଆଉ ଆପଣଙ୍କୁ ଫାର୍ଷ୍ଟ କରି ଆପଣ ଲାଷ୍ଟ ଦେଖିବେ ବେଲେ ଆପଣ ବୁଝିପାରବେ, ଆଉ ଯଦି ଆପଣ ସ୍କିପ୍ କରିଦେବେ ବୋଲେ ଆପଣ କିଛି ବି ବୁଝି ନି ପାରନ୍। ସେଥିର୍ ଲାଗି ଆପଣ କହୁଛେଁ, ଫାର୍ଷ୍ଟ ଆପଣ ଲାଷ୍ଟ ଦେଖୁନ୍, ବୁଝିପାରବେ, ଆଉ ଆପଣ ଗୋଟା ଏପ୍ରୁଭ୍ ବି ଆପଣ ନିଜେ କରିପାରବେ। ଦେଖୁନ୍, ମୁଇଁ ଏବେ କରିଦେଉଛେଁ। ତ ଦେଖିପାରବେ ଆପଣ, ଇ ଜାଗାରେ ଗୋଟେ ଲେଖା ହେଇଛେ update of self registration farmer। ଆପଣ ଇ ଜାଗାରେ ଆପଣ କ୍ଲିକ୍ କରବାରେ ପଡ଼ବା। ପହଲା ଆପଣଙ୍କୁ କୃଷକ ଓଡ଼ିଶାରେ ଆପଣଙ୍କର ନିଜର ଡାଟାବେସ୍‌ଟା ପୁରା ଭଲସେ ଭରବାର ପଡ଼ବା। ତାପରେ ଆପଣ ଇ updation of self registration farmerରେ ଆପଣ ପିଏମ୍ କିଷାନ ୱେବସାଇଟ୍‌କେ ଆସିକରି ଭରବାର୍‌କେ ପଡ଼ବା। ଦେଖୁନ୍, ମୁଇଁ ଏବେ କରିଦେଇଛେ କେନ୍ତାରେ ଭରବେ ଯେ, ଇ ଜାଗାରେ ମୁଇଁ କ୍ଲିକ୍ କରିଦେନି। କ୍ଲିକ୍ କରିଦେଇ ସାରିଲା ପରେ ଦେଖୁନ୍, ଇ ପେଜ୍‌ଟା ଖୁଲିଯିବା। ତାପରେ ଆପଣଙ୍କର ଲେଖା ହେଇଛେ ଇ ଜାଗାରେ updation of self registration farmer। ଆପଣଙ୍କୁ ଇ ଜାଗାରେ ନିଜର ଆଧାର କାର୍ଡ଼ ନମ୍ବର ଦେବାର ପଡ଼ବା। ତାପରେ ଇ କ୍ୟାପଚା କୋଡ଼୍ ଇ ଜାଗାରେ ଆପଣ ଫିଲ୍ଅପ୍ କରବାର ପଡ଼ବା। ଫିଲ୍ଅପ୍ କରିସାରିଲା ପରେ ନେକ୍ସଟ ପେଜ୍‌ଟା ଖୁଲବା। ଦେଖୁନ୍, ମୁଇଁ ଏବେ କରିଦେଉଛେଁ। ଦେଖୁନ୍, ତାପରେ ଇ ପେଜ୍‌ଟା ଖୁଲିଗଲା। ଖୁଲିଗଲା ପରେ ଦେଖୁନ୍, ଇ ଜାଗା ଲେଖିଦେଇଛେ, ଆପଣଙ୍କର ମୋବାଇଲ୍ ନମ୍ବର ପଲେଇ ଆଇବା ଯେନ୍ ଆଘ ଆପଣ ଦେଇଥିଲେ। ତାପରେ ଇ ଜାଗାରେ ଆପଣଙ୍କର କ୍ୟାପଚା କୋଡ଼୍, ଇ କ୍ୟାପଚା କୋଡ଼୍‌କେ ଆପଣ ଇନ ଫିଲ୍ଅପ୍ କରିଦେବେ। ତାପରେ ଆପଣ ଗେଟ୍ OTP, ଯେନ୍ ଗେଟ୍ ମୋବାଇଲ୍ ଅଛି, ଇ ଉପରେ କ୍ଲିକ୍ କରିଦେବେ। ତାପରେ ଆପଣଙ୍କୁ ଗୁଟେ ମୋବାଇଲ୍‌କେ OTP ଯିବା। ତାପରେ ନେକ୍ସଟ ପେଜ୍‌ଟା ଆସବା। ଏବେ ନେକ୍ସଟ ପେଜ୍‌ଟା ପଲେଇ ଆସବା। ପଲେଇ ଆସଲା, ଦେଖୁନ୍, ଇ ଜାଗା ଲେଖିଦେଲା। ତାପରେ ଆପଣଙ୍କର ଇ ମୋବାଇଲ୍ ନମ୍ବର ଯେନ୍ ଦେଇଥିବେ, ସେ ନମ୍ବରକେ OTP ଗଲା। ତାପରେ ଆପଣ ଇ ଜାଗାରେ OTP number ଦେଇଦେବେ। ତାପରେ ଫିର୍ କାଁ କରିବେ? ଇ କ୍ୟାପଚା କୋଡ଼୍‌କେ ଆପଣ ଇ ଜାଗାରେ ଫିର୍ ଫିଲ୍ଅପ୍ କରିଦେବେ, ଆଉ ତାପରେ ଗେଟ୍ ଆଧାର ଉପରେ କ୍ଲିକ୍ କରିଦେବେ। ତାପରେ ଆପଣଙ୍କର ପେଜ୍‌ଟା ଖୁଲବା, ଆଉ ଗୁଟେ ପେଜ୍‌ଟା ଖୁଲବା। ଆପଣ OTP ଦେଇ ସାରିଲା ପରେ ଇ ପେଜ୍‌ଟା ଖୁଲିଯିବା, ଏଡିଟ୍ ସେଲ୍ଫ ରେଜିଷ୍ଟ୍ରେସନ୍ ଫାର୍ମର। ଆପଣ ଯେନ୍ଟା ଦେଇଥିଲେ ଆଗରୁ ଏଟା ଫେଲ୍ ଫାଲ୍ ଥିଲା ଆର୍ ରିଜେକ୍ଟ ହେଇଯାଇଥିଲା, ଆର୍ ଆପଣ ଯେନ୍ ଲ୍ୟାଣ୍ଡ ଡିଟେଲ୍ସଟା ଆପଣ ରିଜେକ୍ଟ ହେଇଥିଲା, ତାପରେ ଇ ଜାଗାରେ ଆମେ ଏବେ ଭଲସେ ଭରମା। କୃଷକ ଓଡ଼ିଶାରେ ଆପଣ ଯେନ୍ତା କରି ଭରିଥିବେ, ସେନ୍ତା କରି ଇ ଜାଗାରେ ବି ଆପଣ ଭରବାର୍‌କେ ପଡ଼ବା। ତାପରେ ଆପଣଙ୍କଟା ଏପ୍ରୁଭ୍ ହେଇଯିବା 100%। ଆପଣଙ୍କୁ କହୁଛେ ମୁଇଁ, ଏପ୍ରୁଭ୍ ହେବା। ଏପ୍ରୁଭ୍ ନି ହେଲେ ମତେ ଆପଣ କଲ୍ କରବେ, ମୋର୍ ନମ୍ବର ଅଛେ, ଆଉ ଆପଣ ଜାଣିପାରବେ, ମୋର୍ ଭିଡ଼ିଓରେ ତ ନମ୍ବରଟା ଦେଇଥିସି ମୁଇଁ, ଡିସ୍କ୍ରିପ୍ସନ୍ ନମ୍ବର ଦେଇଥିମି। ଆପଣ ନେଇ ହେଇପାରିଲା ବେଲେ ମତେ କଲ୍ କରବେ, ମୁଇଁ ଆପଣଙ୍କଟା କରିଦେମି। ତ ଦେଖୁନ୍, ଆମେ ଏଇ ଜିନିଷଟା ଏବେ ଫିଲ୍ଅପ୍ କରିଦେମା ଆଉ କରିଦେମା। ଦେଖୁନ୍, ପହଲା ଆପଣ କାଣା କରବେ? ଆପଣ ପହଲା ଇ ଅଟୋମେଟିକ୍ ତ ଏଇଟା ଓଡ଼ିଶା ପଲେଇ ଆସବା, ଆଉ ଡିଷ୍ଟ୍ରିକ୍ଟ ବି ପଲେଇ ଆସବା। ତାପରେ ଆପଣ କାଣା କରବେ? ସବ୍ ଡିଷ୍ଟ୍ରିକ୍ଟ ଆପଣ ନିଜରଟା ଦେଇଦେବେ, ଯେନ୍ଟା ଥିବା ଆପଣଙ୍କର। ତାପରେ ବ୍ଲକ୍ ଦେଇଦେବେ, ତାପରେ ଆପଣଙ୍କର ଗାଁ ନାଁ ଦେଇଦେବେ। ତାପରେ ଆପଣଙ୍କର ନାଁଟା ଅଟୋମେଟିକ୍ ଫିଲ୍ଅପ୍ କରି ପଲେଇ ଆସବା, ଆପଣ ଜେଣ୍ଡର ବି ଫିଲ୍ଅପ୍ କରି ପଲେଇ ଆସବା। ଯଦି ଆପଣଙ୍କର SC, ST, OBC ଥିବା, ଆପଣ ଯେନ୍ କ୍ୟାଟାଗୋରୀ ଥିବେ, ସେ କ୍ୟାଟାଗୋରୀ ଆପଣଙ୍କୁ ଚଏସ୍ କରବାରେ ପଡ଼ବା। ତାପରେ ଆପଣ ମେନ୍ ଜିନିଷ ହଉଛେ, ଦେଖୁନ୍, ଏଇ ଜାଗାରେ ମେନ୍ ଜିନିଷ ହଉଛେ ଫାର୍ମର ଟାଇପ୍। ଫାର୍ମରଟା ଆପଣଙ୍କର ସ୍ମଲ୍ ଆଣ୍ଡ ଯେନ୍ 1.2 ହେକ୍ଟର ଅଛେ, ଇ ଜିନିଷଟା ଆପଣ କରବାରେ ପଡ଼ବା। ତାପରେ ଆପଣ ଆଧାର କାର୍ଡ଼ ତ ଇଟା ଅଟୋମେଟିକ୍ ଫିଲ୍ଅପ୍ ହେଇକରି ପଲେଇ ଆସବା। ତାପରେ ଆଉ ତଲକେ ପଲେଇ ଆସମା। ତଲକେ ପଲେଇ ଆସଲା ପରେ ଦେଖୁନ୍, ଇଟା ଲେଖା ଅଛି ଆପଣ ନିଜର ଆଇଡେଣ୍ଟିଟି ଯେନ୍ଟା ଆଧାର କାର୍ଡ଼ଟା ଅଟୋମେଟିକ୍ ଫିଲ୍ଅପ୍ ହେବା, ମୋବାଇଲ୍ ନମ୍ବର ବି ଆପଣ ଦେଲେ ଅଟୋମେଟିକ୍ ଫିଲ୍ଅପ୍ କରି ପଲେଇ ଆସବା। ଆପଣ ନିଜର ଆଡ୍ରେସଟା ବି ଗାଁର ବି ଭଲସେ ପଲେଇ ଆସବା ଆଡ୍ରେସଟା। ତାପରେ ଆମର ପିନ୍କୋଡ଼୍ ବି ଇ ଜାଗାରେ ପଲେଇ ଆସବା। ଯଦି ଆପଣଙ୍କର ବାପାର ନାଁ ଯଦି ଭୁଲ ଭାଲ ଅଛେ ବୋଲେ ଆପଣ ନିଜର ବାପାର ନାଁକେ ଇ ଜାଗାରେ ଆପଣ ଏଡ଼ିଟ୍ କରିପାରବେ। ଦେଖୁନ୍, ଇ ଜାଗାରେ ନିଜର ବାପା ନାଁ ଏଡ଼ିଟ୍ କରିପାରବେ ଆର୍ ଦେଇପାରବେ। ତାପରେ ଲ୍ୟାଣ୍ଡ ରେଜିଷ୍ଟ୍ରେସନ୍ ଦେବାର୍ ନି ପନ, କି ରେସନ କାର୍ଡ଼ ବି ଦେବାର୍ ନାଇନ। ଆପଣଙ୍କର ଯେନ୍ ଅଛେ ଡେଟ୍ ଅଫ୍ ବାର୍ଥ ଇ ଜାଗାରେ ଦେଖିଦେବେ ଠିକ୍ ଠାକ୍ ଲେଖା ହେଇଛେ ଯେ, ଆଉ ଯଦି ନାଇନ ବୋଲେ ଆପଣ ଭଲସେ ଫିଲ୍ଅପ୍ କରିଦେବେ। ତାପରେ ଆପଣଙ୍କର ଇ ଯେନ୍ ଇ ଜାଗାରେ ଅଛେ, ଦେଖୁନ୍ ତଲେ ଅଛେ, ଆପଣଙ୍କୁ ଇ ଯେନ୍ ଆକ୍ସେପ୍ଟ ଅଫ୍ PM କିଷାନ ମାନଧନ ଯୋଜନା ଲେଖା ଅଛି, ଏଟାକେ ଆପଣ ନୋ କରବେ। ନୋ ରଖବେ ବୋଲେ ଆପଣ ହେଇପାରବା। ଆପଣ ତ ପସନ୍ଦ ନି ପାଇବାର ସେ ଜିନିଷଟା ମାନଧନ ଯୋଜନା, ଆପଣ ନୋ କରି ରଖିଦେବେ। ତାପରେ ତଲକେ ପଳେଇ ଆସବେ ଟିକେ, ଆଉ ଇ ଜାଗାରେ ଆପଣଙ୍କର ଡିଟେଲ୍ସଟା ଭରବେ, ଯେନ୍ଟା ଆପଣ କୃଷକ ଓଡ଼ିଶାରେ ଭରିଥିବେ, ସେଇଟା ସେ ଡାଟା ଇହାଦେ ଇ ଜାଗାରେ ଆମେ ଭରମା। ଯଦି ଆମେ କୃଷକ ଓଡ଼ିଶା ଯେନ୍ତା ଭରିଥିମା, ସେନ୍ତା ଯଦି ଆମେ ଭରମା ବୋଲେ ଆମର PM କିଷାନଟା ଏପ୍ରୁଭ୍ ହେଇପାରବା, ନାଇଁ ହେଲେ ଆପଣଟା PM କିଷାନ ଏପ୍ରୁଭ୍ ନାଇଁ ହେଇପାରେ। ତ ଦେଖୁନ୍, ମୁଇଁ ଇ ଜାଗାରେ ଭରିଦେମି। ଆପଣ ଲ୍ୟାଣ୍ଡ ଡିଟେଲ୍ସଟା କେନ୍ତା ଭରବେ? ଦେଖୁନ୍, ଆପଣ ଇ ଜାଗାରେ ଯଦି ସିଙ୍ଗଲ୍ ଥିବା ପର୍ଚା ବୋଲେ ଆପଣଙ୍କୁ ସିଙ୍ଗଲ୍ କରବାର୍କେ ପଡ଼ବା, ନାଇହେଲେ ଆପଣ ଜଏଣ୍ଟ ଥିଲେ ଆପଣ ଜଏଣ୍ଟ ଉପରେ କ୍ଲିକ୍ କରବେ। ତ ଆମରଟା ଜଏଣ୍ଟ ପର୍ଚା ବୋଲେ ଆମେ ଜଏଣ୍ଟ ଉପରେ କ୍ଲିକ୍ କର୍ମା। ତାପରେ ଦେଖୁନ୍, ଜଏଣ୍ଟ ଉପରେ କ୍ଲିକ୍ ସାରିଲା ପରେ ଆପଣ ଇ ଜାଗାରେ ଗୋଟେ ଏଡ଼ିଟ୍ ଅପସନ୍ ଅଛି, ଇ ଅପସନ୍କେ ଆପଣ କ୍ଲିକ୍ କରିଦେବେ ବୋଲେ, ଯଦି ଆପଣ ତ ଯାଇଥିବେ ଯେଟା ଭୁଲ ଭାଲ ଥିବା ବୋଲେ ଆପଣ ଇ ଜାଗାରେ କ୍ଲିକ୍ କରିଦେବେ ବୋଲେ ଏଡ଼ିଟ୍ ଅପସନ୍ ପଲେଇ ଆସବା। ତାପରେ ଏଡ଼ିଟ୍ ଅପସନ୍ ପଲେଇ ଆସିଲା ପରେ ତଲକେ ଟିକେ ପଲେଇ ଆସବେ ଆଉ ଦେଖୁନ୍, ଏନ୍ତା ଲେଖିଦେବା ଇ ଜାଗାରେ ଲେଖା ଯେନ୍ଟା। ତାପରେ ଦେଖୁନ୍, ଇ ଜାଗାରେ ଲେଖିଛେ ଏତ୍କିରି। ଆପଣ ଇ ଜାଗାରେ ଆପଣ ନିଜର ଖାତା ନମ୍ବର ଦେଇଦେବେ, ତାପରେ ଆପଣଙ୍କର ପ୍ଲଟ୍ ନମ୍ବର ଦେବେ, ତାପରେ ଆପଣଙ୍କର ଯେନ୍ତେ ଆପଣ କୃଷକ ଓଡ଼ିଶାରେ ଯେନ୍ ଆପଣ ଦେଇଥିବେ ଏରିଆଟା, ସେ ଏରିଆଟା ଆପଣ ଏତେ ଦେବେ, 30 ଡିସିମିଲ୍ 30 ଡିସିମିଲ୍ ଦେବେ। ଆପଣ 20 ବୋଲେ 20, 50 ବୋଲେ 50, ଏକରେ ବୋଲେ ଏକରେ ଜାଗା ଲେଖିଦେବେ। ତାପରେ ଆପଣଙ୍କର ଜମିଟା ହେଇଥିବା ଆପଣଙ୍କର ବିଫୋର୍ 1/2/2019ର ଜମିଟା ହେଇଥିବାର କଥା, ନାହେଲେ ଆପଣଙ୍କଟା ହେଇ ନାଇଁ ପାରେ। ତାପରେ ଆପଣ ଇ ଜାଗାରେ ଲେଖିଦେବେ, ଯଦି ଆପଣ ନିଜର ଯଦି ଅଜାର ହେଇଥିବା କି ଆପଣଙ୍କର ବାପାର ବାପାର ହେଇଥିବା ବୋଲେ ଆପଣ ଇ ଜାଗାରେ ଲେଖିଦେବେ, ଆପଣ ଲ୍ୟାଣ୍ଡ ବେରସ ଦେଇଦେବେ ବୋଲେ ସେଟା ହେଇଯିବା। ତାପରେ ଆପଣଙ୍କର ଇ ଜାଗାରେ ଅଛେ 10/3/1976 ଆପଣ ଯଦି ଥିବା, ଆପଣ ମେଚୁରେସନ୍ ଡେଟ୍ଟା ଥିବା, ସେଇ ଡେଟ୍ଟା ଆପଣ ଇ ଜାଗାରେ ଲେଖବାର୍କେ ପଡ଼ବା। ଯେନ୍ଟା ଆପଣ କୃଷକ ଓଡ଼ିଶାରେ ଦେଇଥିବେ, ସେ ଜାଗାରେ ସେ ଡେଟ୍ଟା ଇ ଜାଗାରେ ବି ଆପଣ ଫିଲ୍ଅପ୍ କରବାର୍କେ ପଡ଼ବା। ତାପରେ ହେଥିର୍ କାଣା କରବେ, ଇଟା ତ ନୋ ରହେବା। ତାପରେ ଇ ଜାଗାରେ ଆପଣ ଆଡ଼୍ ଉପରେ କ୍ଲିକ୍ କରିଦେବେ। ଆଡ଼୍ ଉପରେ କ୍ଲିକ୍ କରି ସାରିଲା ପରେ ଅଟୋମେଟିକ୍ ଇ ଜାଗାରେ ଆଡ଼୍ ହେଇଯିବା ଗୁଟେ, ଯେନ୍ତା ଇଟା ଆଡ଼୍ ହେଇଗଲା, ଏନ୍ତା ଆଡ଼୍ ପଲେଇ ଆସବା। ତାପରେ 2 ନମ୍ବର ବି ଯେନ୍ତା ଦେବେ, ତୁମର 2 ନମ୍ବର ପ୍ଲଟ୍ ବି ଯେନ୍ତା ଦେବେ, ସେ ପ୍ଲଟ୍ ବି ନମ୍ବର ବି ସେନ୍ତା ଇ ଜାଗାରେ ଫିଲ୍ଅପ୍ କରିଦେବେ। ଏନ୍ତା ଦୁଇଟା ପ୍ଲଟ୍ ହେଲା କି ତିନିଟା ପ୍ଲଟ୍, ଆପଣ ଯେତେଟା ଦେଇଥିବେ କୃଷକ ଓଡ଼ିଶାରେ, ସେତେଟା ପ୍ଲଟ୍ ଇନ ଆପଣଙ୍କୁ ଆଡ଼୍ କରବାର୍କେ ପଡ଼ବା। ଦେଖୁନ୍, ମୁଇଁ ଦୁଇଟା ପ୍ଲଟ୍ ଦେଇଛେଁ, ଇ ଜାଗାରେ ଦୁଇଟା ପ୍ଲଟ୍ର ନାଁ ଆଡ଼୍ ପଲେଇ ଆସିଛେ। ଦେଖୁନ୍, ଇଟା ଲେଖା ହେଇଛେ ପ୍ଲଟ୍ ନମ୍ବର, ଖାତା ନମ୍ବର, ଆଉ ଇଟା ଏରିଆ ବି ଦିଆ ହେଇଛେ, ସବୁ ଲେଖା ହେଇଛେ ଇ ଜାଗାରେ, ଆପଣଙ୍କୁ ବି ହେନ୍ତା ଦେବାର୍କେ ପଡ଼ବା। ତାପରେ ତଲକେ ପଲେଇ ଆସବେ, ଆପଣଙ୍କର ଯେନ୍ ଅଛେ ଅପଲୋଡ଼ ସପୋର୍ଟିଂ ଡକୁମେଣ୍ଟ, ଯେନ୍ଟା ଆପଣ ରିଜେକ୍ଟ ହେଇଥିଲା, ଇ ଜାଗାରେ ଆପଣଙ୍କର, ଆପଣ 100 କେବିରେ କି 200 କେବିରେ ଆପଣଙ୍କୁ ଗୋଟେ ଆପଣଙ୍କର ROR paper ଯେନ୍ ଅଛେ, ଆପଣଙ୍କର ପର୍ଚାଟା ଆପଣ ଡାଉନଲୋଡ଼ କରବେ ନେଟ୍ରେ, ଆଉ ତାପରେ ଇ ଜାଗାରେ ଆପଣ କ୍ଲିକ୍ କରବାର୍ ପଡ଼ବା, ଚଏସ୍ your ଫାଇଲ୍କେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ସେ ଫାଇଲ୍ଟା ଇନ ଅପଲୋଡ଼ ହେଇଯିବା। ତାପରେ ଆପଣଙ୍କୁ ସେଭ୍ ଉପରେ ଆପଣ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଆପଣ ଡକୁମେଣ୍ଟଟା ତାପରେ ଆପଣଙ୍କରଟା ଏପ୍ରୁଭ୍ ହେଇଯିବା। ଆଉ ତାପରେ ଆପଣଙ୍କରଟା ଯେତେବେଲେ ପେଣ୍ଡିଂ ଥିଲା ଆପଣ ଡିଷ୍ଟ୍ରିକ୍ଟ ଲେଭେଲଟା, ସେଟା ଇହାଦେ କାଣା ହେଇଯିବା, ପେଣ୍ଡିଂରେ ରହେବା। ଆଉ ରିଜେକ୍ଟ ଯେନ୍ ଥିଲା, ରିଜେକ୍ଟଟା ଏବେ ତାମାନେ ପେଣ୍ଡିଂରେ ରହିଯିବା ଆପଣଙ୍କର ଡିଷ୍ଟ୍ରିକ୍ଟ ଲେଭେଲରେ। ତାପରେ ଆପଣଙ୍କର ଏପ୍ରୁଭ୍ ହେତ୍କେନ୍ ହେବା। ଯଦି ଆପଣଙ୍କର ଭଲସେ ଡାଟା ଭରବେ ବୋଲେ ଆପଣ କୃଷକ ଓଡ଼ିଶାରେ ଆଉ PM କିଷାନରେ ବୋଲେ ଆପଣ ଡାଟାଟା ଭଲସେ ଭଲେ ଆପଣଙ୍କର ଏପ୍ରୁଭ୍ଟା ହେଇପାରବା। ତ ଦେଖୁନ୍, ମୁଇଁ ଏବେ ଡାଟାଟା ଭରିଦେନି, ଆଉ ତାପରେ ଭରି ଦେଇ ସାରିଲା ପରେ ଫେର୍ ମୁଇଁ ଗନି ଆର୍ ମୋର୍ ଷ୍ଟାଟସ୍ଟା ଏବେ ଚେକ୍ କରୁଛେଁ। ଆମର୍ ଯେନ୍ ଫାର୍ମର ଯେନ୍ ଅଛେ ଷ୍ଟାଟସ୍ ଅଫ୍ ସେଲ୍ଫ ଭେରିଫିକେସନ୍ ମୁଇଁ ଚେକ୍ କରିନି ଯେ, ଚେକ୍ କରି ସାରିଲା ପରେ ଦେଖୁନ୍, ଇ ଜାଗାରେ ଲେଖିଦେଇଛେ ଆପଣଙ୍କର ଷ୍ଟାଟସ୍ଟା। ଦେଖୁନ୍, ଲେଖିଦେଲା ଇ ଜାଗାରେ pending for approval district level ବୋଲେ ଆପଣଙ୍କର ଏବେ ଡିଷ୍ଟ୍ରିକ୍ଟ ଲେଭେଲଟା ଅଛେ, ତାପରେ ଆପଣଙ୍କରଟା ଏପ୍ରୁଭ୍ ହେଇଯିବା। ଯଦି ଇନଫରମେସନଟା ଭଲ୍ ଲାଗିଛେ ହେଲେ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ବହୁତ ମାତ୍ରାରେ ସେୟାର କରୁନ୍। ଯଦି ଆପଣ ଜାଣି ନି ପାରବା ବୋଲେ ଇ ନମ୍ବରରେ ଆପଣ କଲ୍ କରୁନ୍।